ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ ନବରାତ୍ରି ଲାଗି। ଆଜି ମୁଇଁ ନାସ୍ତା ଆପଣମାନଙ୍କର ଲାଗି ନେମି, ଯେନ୍ଟାକି ଆପଣମାନେ ବ୍ରତରେ ଖାଇପାରବେ। ଆଉ ଆପଣମାନେ ଡେଲି ରୁଟିନ୍ରେ ବି ଯଦି ୟୁଜ୍ କରବେ ତ ବହୁତ ହି ହେଲ୍ଦି ଆଏ ଆଉ ବହୁତ ହି ପ୍ରୋଟିନ୍ରେ ଭରପୁର ଆଏ। ତ ବହୁତ ବଢ଼ିଆ ଆଏ, ଆପଣମାନେ ଦିନ ଭରରେ ପୁରା ଉପାସ ରହିଥିବେ ତ ଏଇଟା ଖାଇବେ ତ ବହୁତ ହି ଆପଣଙ୍କୁ ଫୁର୍ତ୍ତି ଲାଗ୍ବା। Welcome to my channel Jharana Kitchen. ଯଦି ମୋର୍ ରେସିପି ଭଲ୍ ଲାଗ୍ବା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆଜିର ରେସିପି ବନାବାର୍ ଲାଗି ମୁଇଁ ଇନୁ ଗୁଟେ ଜାଗାଟେ ନେଇଛେଁ ଆଉ ସେଥିରେ ପାନି ଗୋଟେ ଗ୍ଲାସ୍ ଗରମ କରିନେଲି। ଆଉ ସେଥିରେ ମୁଇଁ ସାବୁଦାନାକେ ଧୁଇକରି ରଖିଥିଲି, ସେ ସାବୁଦାନାକେ ଦେଇନେଲି। ଆଉ ଏଟାକେ ଆମେ ହାଫ୍ କରି ବଏଲ୍ କର୍ମା, ମାନେ ଅଧା ଫୁଟାମା, ଯେନ୍ଟାକି ଆମର୍ ସାବୁଦାନା ଖାଲି ପହଁରିବା। ପହଁରି ସାରିଲା ପରେ ଏବେ ଗ୍ୟାସ୍ ବନ୍ଦ କରିଦେମା, ଏଟାକେ ଆମେ ଛାନି ନେମା, ପାନିକେ ଫିକି ନେମା ତାର୍ ପାନିକେ। ଆଉ ଏବେ କାଁ କର୍ମା, ଗୋଟେ ଥଣ୍ଡା ପାନି ଟିକେ ଆନ୍ମା, ଆଉ ସେଥିରେ ଆମେ ଯେନ୍ ସାବୁଦାନାକେ ଛାନିକି ରଖିଥିବା ସେଟାକେ ଦେଇଦେମା। ତାର୍ ଦ୍ୱାରା କାଣା ହେବା, ଆମର୍ ସାବୁଦାନା ପୁରା ଝାରି ଝାରି ହେବା, ଛଡ଼ା ଛଡ଼ା ହେବା, ତ ବଢ଼ିଆ ହେବା। ସେଥିର୍ଲାଗି ମୁଇଁ ତାକେ ଏବେ ଥଣ୍ଡା ପାନିରେ ରଖିଦେଇଛେଁ। ଆଉ ଏବେ ନେଇଛେଁ ଗୋଟେ ଫ୍ରାଏ ପ୍ୟାନ୍, ସେଥିରେ 1 ଚାମଚ ଘି ନେଇଛେଁ, ଆଉ କାଜୁ ଟିକେ, କାଜୁ ପାଞ୍ଚରୁ ଛଅଟା ନେଇଛେଁ। ଆଉ ଟିକେ ଭାଜି ନେମା ଘିରେ, ଆଉ ଅଲଗେଇ ନେମା। ଆଉ ତାପରେ ଏବେ ଆମେ କାଁ କର୍ମା, ପିସ୍ତା ବାଦାମ, ପିସ୍ତା ବାଦାମକେ ବି ମୁଇଁ ଭାଜିଦେଲି। ପିସ୍ତା ବାଦାମ ଯେତେବେଲେ ଭାଜବେ ଆପଣମାନେ କେୟାରଫୁଲି ଭାଜବେ, କାହେଲେ ଯେ ଏଇଟା ହେତେ କାହେସି ଫ୍ରାଏ କଲା ବେଲେ ଫାଟସି, ଫାଟବା ଯେହେତୁ ବାଦାମ ତ ଏନା ଫାଟବା, ଫାଟଲେ କାଁ ହୁଏ, ଆପଣମାନଙ୍କର ମୁହଁକେ ଛିଚରି ପାରେ, ଆପଣମାନେ ପୁଡ଼ି ପାରେ। ତ କେୟାରଫୁଲି ଆପଣମାନେ ଭାଜବେ। ତ ଏବେ କାଁ କଲା, ବାଦାମ ବି ହାଲକା ଆମେ ଟିକେ ଭାଜିକରି ଅଲଗେଇ ନେମା। ଏଇଟା ଯେହେତୁ ଆମର ଡ୍ରାଏ ଫ୍ରୁଟ୍ସ, ତ ଡ୍ରାଏ ଫ୍ରୁଟ୍ସ ଆଡ଼୍ କର୍ମା ଆମେ। ତ ସେଟାକେ ଆମେ ଭାଜିକରି ଅଲଗେଇ ନେଲା। ଏବେ ଗୁଟେ ଜାଗାଟେ ନେଇଛେଁ, ଆଉ ସେଥିରେ କାଁ କଲି, ଯେନ୍ ସାବୁଦାନାକେ ମୁଇଁ ଭିଗେଇ କରି ଥଣ୍ଡା ପାନି ରଖିଥିଲି, ସେଟାକେ ଛାନିକରି ଏବେ ଏଥର କାଁ କଲି, ଗୁଟେ ଗିନାଟେ ରଖିନେଲି। ରଖିକରି ଏବେ ଏଥିରେ କାଁ କର୍ମା, ଏବେ ଏଟାକେ ଆମେ ଚାଟ୍ ଟାଇପ୍ର ବା ନାସ୍ତା ଯେନ୍ସି ବି ଆପଣମାନେ ଜାଣା ଭାବି ପାରବେ ତାଣେ। ତ ଏଥିରେ କାଁ କରି ଅଙ୍ଗୁର ନେଇଛେଁ ତିନିରୁ ଚାରିଟା। ତାପରେ ସିଝା ଆଲୁକେ ଛୋଟ ଛୋଟ କରି କାଟି ନେଇଛେଁ, ଆପଣମାନେ ଗୁଟେ ୟୁଜ୍ କରବେ ଛୋଟ୍ଟେ। ତାପରେ ସେଓ ନେଇଛେଁ, ଆପଲ୍କେ କାଟି ନେଇଛେଁ। ତାପରେ ମୁଇଁ କଞ୍ଚା ମିର୍ଚା, ଅଦା ଆଉ ଯେତେ ଡ୍ରାଏ ଫ୍ରୁଟ୍ସ ଯେନ୍ ଆମେ ଭାଜିନା ସେଟାକେ ଦେଲି। ଆଉ ମୁଇଁ ନେଇଛେଁ ଇନୁ ଡାଲିମ୍ର ବୀଜା ଆଉ ତାପରେ କେଲା। ଆଉ ଇନୁ କାଁ କରି ମୁଇଁ ବ୍ରତର ନୁନ୍ ୟୁଜ୍ କରିଛେଁ। ତ ଏବେ ନୁନ୍ ଦେଲି, ସ୍ୱାଦ ଅନୁସାରେ ଦେବେ। ଆଉ ତାପରେ ଜିରା ପାଉଡ଼ର ଦେବେ, ଯେହେତୁ ଆମେ ବ୍ରତରେ ଜିରା ୟୁଜ୍ କରିପାରମା, ତ ଜିରା ପାଉଡ଼ର। ଆଉ ଇନୁ ନେଇଛେଁ ଗୋଲମରିଚି ପାଉଡ଼ର, ଏଇଟା ତ ବ୍ରତରେ ସବୁ ଚାଲବା। ଆଉ ନେଇଛେଁ କାଟିକରି ଧନିଆ ପତର। ଏବେ ଏଟାକେ ଆମେ ମିକ୍ସ କରିନେମା ସବୁକେ, ଯାହା ବି ଆମେ ଆଡ଼୍ କଲା। ତ ଏଇଟା ବହୁତ ହି ବଢ଼ିଆ ଆଉ ହେଲ୍ଦି। ଆଉ ଯେହେତୁ ଆମେ ଏଥି କଦେଲ, ସେଓ, ଅଙ୍ଗୁର ସବୁ ଦେଇଛେଁ, ଡାଲିମ୍, ତ ଏଇଟା ତ ଆମର୍ ଲାଗି ବହୁତ ହି ପୁରା ହେଲ୍ଦି ଏ ଏଇ ନାସ୍ତାଟା। ଆପଣମାନେ ଏଟାକେ ଆପଣମାନେ ସାବୁଦାନାର ଚାଟ୍ ବି କହିପାରବେ, ତ ଇନଷ୍ଟାଣ୍ଟ ଖିଚଡ଼ି ବି କହିପାରବେ, ଆପଣମାନେ ଯେନ୍ଟା ଚାହିଁବେ ସେଟା। କିନ୍ତୁ ଏଇଟା ବହୁତ ହି ବଢ଼ିଆ ବ୍ରତରେ। ଏଇଟା ଆପଣମାନେ ଜଲ୍ଦି ପୁରା ଝଟପଟ ସେ 2ରୁ 3 ମିନିଟ୍ ଆପଣମାନେ ବନେଇ ପାରବେ। ଆପଣଙ୍କୁ ବେଶୀ ଝଞ୍ଝଟ ବି ନାଇଁ ଲାଗେ ଆଉ ବହୁତ ହି ଇଜିରେ ବନିଯାଏସି। ତ କେନ୍ତା ଲାଗଲା ମୋର୍ ରେସିପି, ଆପଣମାନେ କମେଣ୍ଟ କରବେ, ଆଉ ଯଦି ଭଲ୍ ଲାଗଲା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ। ତ ଆପଣମାନକେ ନବରାତ୍ରିର ବହୁତ ହି ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା।